ହ୍ୟାଲୋ ଫ୍ରେଣ୍ଡ, ତ ଏଟା ଦେଖୁନ୍, କାଲିକା ଯେନ୍ ଦେଖେଇଥିନି ବ୍ଲଗ୍‌ରେ ନାଇଁ କେଁ, ମାଛର ରେସିପି ଯେନ୍ ବନେଇଥିଲି ନାଇଁ କେଁ, ଖାଇବାଟା ତ ନାଇଁ ଦେଖିଥାଇ, ତ ଇ ବ୍ଲଗ୍‌ରେ ସେ ବହୁତ ଲମ୍ବା ହେଇଯାଇଥିଲା, ତ ଇ ବ୍ଲଗ୍‌ରେ ଜଏଣ୍ଟ କରିନେଲି ଆଉ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରୁଛେଁ। ତ ଏଇଟା ଦେଖୁନ୍, ଖାନା ପିନା ହଉଥିଲା, ଆରବ ଅର୍ଣ୍ଣବ ଖାଉଥିଲେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ, ବହୁତ ସାରା ସ୍ୱାଗତ ଫ୍ରେଣ୍ଡ। ତ ଏଇଟା ଦେଖୁନ୍, ଆରବ ଆଉ ଅର୍ଣ୍ଣବ ଖାଉଛନ୍, ତ ଆମେ ନାଇଁ ଖାଇବା ତା, ତ ଏମାନେ ଖାଇସାରିଲେ ତାରୁ ଆମେ ଖାଇମୁ। ତ ଯେନ୍ ମୁଇଁ ରାନ୍ଧିଥିଲି ନାଇଁ କେଁ, ମାଛ୍ ତରକାରୀ ବନେଇଥିନି, ଆଉ ଶାଗ୍, ଯେନ୍ଟା କି ଗଧ ଶାଗ୍ ରାନ୍ଧିଥିନି, ଆଉ କଡି ଭଜା। ଦାଏଲ୍ ଦୁଲା ନାଇଁ ରାନ୍ଧିନ, ଦାଏଲ୍‌କେ ଏତେ ପସନ୍ଦ କିଏ ନାଇଁ କରନ୍, ମାଛ ମାଂସ ହେଇଥିଲେ ଆଉ କିଏ ଦାଏଲ୍‌କେ ପଚରଉଛେ। ତ ଏଇଟା ମାନେ ଖାଉଛନ୍। ଆଉ ତାର୍ ବାପା ନୁହେଁ ଆସନ୍ତା, ସେ ଆସିଲେ ଖାଇବେ, ସେ ଖାଇଲା ତାରୁ ମୁଇଁ ବି ଖାଇ ପକାସି, ଏକେ ସାରି ସବେ ଖାଇସୁଁ। ତ ଏଇଟା ଦେଖୁନ୍, ଦୁହି ଭାଇ ଗାଧି ସାରିଲେ, ଗାଧି ସାରିଲା ପରେ ଏଇଟା ତ ଖାଲି ବୁଲୁଛନ୍, କିଛି ନାଇଁ। ସକାଲେ ଖାଲି ଟ୍ୟୁସନ୍ ପଲେଇ ଯାଉଛନ୍, ଆଉଛନ୍, ଆରେ କ୍ରିକେଟ୍ ବଲ୍ ଫିର୍ ଯାଇ ଯାଇ ଖାଲି ଖେଲି ଖେଲି ପୁରା କେନ୍ତା ଦିଶଲେ ନ ଯେ ପୁରା ଦେଖିଲେ ବି ଗୁଟେ କେନ୍ତା ଲାଗୁଛେ। ତ ଏଇଟା ମୁଇଁ ଘରକେ ଗଲେ ଗାଲି ଖାଇମି ସଂକ୍ରମଣ ମେତା ଲାଗୁଛେ। ଛୁଆମାନେ ପୁରା କେନ୍ତା ଗୁଟେ ଦିଶୁଛନ୍, କେନ୍ତା ଦିଶୁଛନ୍ ବୋଇଲେ କାଣା, ପୁରା ବ୍ଲାକ୍ ପଡ଼ିଗଲେନ କେଥିନିଟେ। ତ ଏଇଟା ଦେଖୁନ୍, ଆମର ଖାନା ପିନା ସରି ଯାଇଥିଲା, ମୋର୍ ଖାଇବାଟା ନାଇଁ ଦେଖି, ତାରୁ ମୁଇଁ ଶୁଇଥିନି। ଶୁଇକରି ଉଠି ସାରିଲା ପରେ ବେଲହୁର୍ ଟାଇମ୍‌ର ବ୍ଲଗ୍ ଏ। ତ ଏଇଟା ଶୁଇକରି ଉଠି ସାରିଲା ପରେ ମୁଡ଼କେ ବାନ୍ଧି ନେଇକରି କ୍ଲୋଚର୍ ନୁ ନେଇକେ ଫଟାଫଟ କାମ୍ ନୁ ଫେର୍ ଲାଗି ପଡ଼ମା। ପହଲା ପାଏନ୍ ପୁନା ଟିକେ ପିଇ ପକାସି, ନାହେଲେ କଥା କହେଲା ବେଲେ ସଟକି ପଡ଼ଲା କିଏ ପାରେ ନା କି ନି। ତ ପାଏନ୍ ଟିକେ ପିଇ ପକାଲି, ଆଉ ତାର ଏଇଟା ଯେତେ କପଡ଼ା ଲତା ନେଇକେ ସବୁଟା ବେଲହୁ ଦୁଇପହର ଟାଇମ୍‌କେ ଏକା ମୁଇଁ କିନି 12 ବଜେ ନୁ ଆନି ରଖିଥିସି, ଲେକିନ୍ ସାଇଜ୍ କରି ନାଇଁ ରଖିଥାନ, ସୋଜ ରଖିଥିସି, କାହେଲେ ଗରମ ଥିସି, ଏଗୁଡ଼ା ଟିକେ ଥଣ୍ଡା ହଉ ବଲସେ ରଖି ନେଇଥିସି। ତାରୁ ଶୁଇକରି ଉଠି ସାରିଲା ପରେ କର୍ମି, ତାରୁ ମୋବାଇଲ୍ ନୁ ଟିକେ ବକ୍ସି, ବକ୍ସି ବୋଇଲେ କାଣା କି କଥା ଲାଗ୍ସି, ଆଉ କେନ୍ ଭିଡ଼ିଓ ଏଡ଼ିଟିଂ କରବାର ଥିଲା, ଭିଡ଼ିଓ ଏଡ଼ିଟିଂ କରସି, ଭଏସ୍ ଓଭର୍ ଦେସି, ସେଟା ତ ମୋର୍ ନିତି ଦିନର କାମ୍ ହେଇଯାଇଛେ, ଡେଲି କାମଟା ମୋର୍ ସେଟା ଏକା ହଉଛେ, ଆଉ ଅଲଗା କିଛି ନାଇଁ କରବାର୍ ଇହାଦେ। ତ ଇହାଦେ ବନେ ଦିନ ହେଲାନ ଏଇଟା ଆସିଥିଲେ କୁନୁଆ ଯେନ୍ ବୋଲୁଥିଲେ ନୁହେଁ, ଦେଖେ ଆଉ ଗୁଟେ ବ୍ଲଗ୍‌ରେ ଦେଖାମି କିଏ ଆଇଛନ୍ ଯେ, ତ ତାକର୍ ସାଙ୍ଗେ ଇହାଦେ ତାର୍ ମାନେ ମିଶି ଯାଉଛେ ବେଲେ କି ନି, କଥାବାର୍ତ୍ତା ହେଉଛେ ବେଲେ କି, ଆଉ ତାର୍ ମାନେ କିଛି ବି ଇହାଦେ ମୁଇଁ ଭିଡ଼ିଓ ନାଇଁ ବନାବା, ଯେନ୍ଟା କି ମୁଇଁ ବନେଇଛେ ଆପଣମାନଙ୍କୁ ଏଇଟା ସେୟାର କରିତେଲ୍ ଯାଉଛେ। ଆଉ ଇଟା ଯେତେ କପଡ଼ା ଲତାକେ ରଖିନେଲେ ନାଇଁ କେଁ, ତେହେରୁ ଫୁରସତ୍ ଲାଗ୍ସି ଆଉ ବେଡରୁମ୍ ବି ସଫା ସଫା ଲାଗ୍ସି। ଆଉ ଛୁଆମାନେ ଯାଇଛନ୍ ଟ୍ୟୁସନ୍, ତ ସେମାନେ 4 ବଜେ ବି ଟ୍ୟୁସନ୍ ଯାଏସନ୍, ଆଉ 4 ବଜେ ବୋଲେ 4:30 ଆଡ଼େ ଯାଏସନ୍। ତ 4:30କେ ଟ୍ୟୁସନ୍ ଯାଏସନ୍, ଆଏଲେ ଫେର୍ ତାରୁ କାଣା ଟିକେ ଖାଏବେ କି ନାଇଁ ଖାଏବେ, ବଲ୍ ଫିଲ୍ଡକେ ପଲାବେ ଖେଲି। ସେମାନେ ଫେର୍ ଯଦି ଆସିଗଲେ ତେହେରୁ ଫେର୍ ଟିକେ କାଣା ଖାଏବେ ଆଉ ଫେର୍ ପଲାସନ୍ ଟ୍ୟୁସନ୍। ତ ଖରା ଦିନେ ଖାଲି ଛୁଆମାନେ ଟ୍ୟୁସନ୍ ଯାଉଛନ୍ ଇହାଦେ। ତ ଯେତେ ଟ୍ୟୁସନ୍ ଯାଉଛନ୍ କି ନି, ମୋର୍ ବାପା କହୁଥିଲେ କି ଯେତେ ଟ୍ୟୁସନ୍ ଯାଉଛନ୍, ବହୁତ୍ ପୁରା ପାଠ୍ ଜାନବାର୍ କଥା, କାଇଁ ଯେ ଜାନୁଛନ୍ ବୋଲଛନ୍। ତ ଛୁଆମାନେ ଆଉ ହେତ୍କି ନାଇଁ ଧରି ପାରବାର୍ ମୋର୍ ଛୁଆମାନେ, କେନ୍ତା ଯେ ମତେ ହେନ୍ତା ଲାଗ୍ଲା, ମେନ୍ତା ଲାଗ୍ଲା। ତ ବଡ଼୍ ହେଲେ ଟିକେ ଟିକେ ଜାନତେଲ୍ ଯିବେ, ଆଉ କାଁ କର୍ମା କହୁନ୍? ଯାହାକେ ଯଦି ପାଠ୍ ନାଇଁ ଆବାର୍ ଥିଲେ ଯେ ଜବରଦସ୍ତ ଯଦି ପଢ଼ ବେଲେ ବି ତ ନାଇଁ ହୁଏ ନି। ତ ହେଥିର୍ ଲାଗି ତ ବାକି ଅର୍ଣ୍ଣବ ବଢ଼ିଆ ଜାନୁଛେ, ଆରବ ଟିକେ ନାଇଁ ଜାନି ପାରବାର୍। ନାଇଁ ଜାନି ପାରବାର୍ ବେଲେ କାଣା, ଧରି ନାଇଁ ପାରବାର୍, ତାର୍ ମାନେ ସୋର୍ କରି ଟିକେ ନାଇଁ ପାରବାର୍ ମତେ ଲାଗୁଛେ, ନାଇଁ ହେଲେ କିନି ଲେଖା ଲୁଖିରେ ମାର୍କ ମାନେ ବହୁତ ବଢ଼ିଆ ଆନୁଛନ୍। ତ ଇଥର ଦେଖମା ଗାଁ ସ୍କୁଲ୍ ନୁ ପଢ଼ଲେନ କେନ୍ତା ମାର୍କ ଆନବେ ଯେ, ସେନୁ ତ ଶିଶୁ ମନ୍ଦିରରେ ପଢ଼ୁଥିଲେ। ତ ଇହାଦେ ଗାଁ ସ୍କୁଲ୍ ନୁ ନାଁ ଲିଖା ହେଲାନ, କାଏଁ ହେଲା ସେନୁ ଆଉ ନାଇଁନ, ତାକର୍ 7 କ୍ଲାସ୍ ତକ୍ ଥିଲା, ତ ସେନୁ ସରିଗଲା କି ପଲେଇ ଆସିଲେନ, ତାର୍ ମାନେ ଗାଁରେ ପଢ଼ବାର୍ ଲାଗି। ତ ଇନୁ ଆମର୍ ଗାଁରେ ବି କି ମେଟ୍ରିକ୍ ତକ୍ ଅଛେ, ତାରୁ ସେମାନେ ପଢ଼ାପଢ଼ି କରବେ। ତ ଏତେବେଲେ ଆଉ ମୁଇଁ ବ୍ଲଗ୍ କିଛି ନାଇଁ ବନେଇନ, ଏଟା ତ ନେକ୍ସଟ ଦିନ, ଆମର ମୋଟର ହେନ୍ତା ହଉଥିଲା କି ନାଇଁ? ଆର ଦିନର ବ୍ଲଗ୍ ଜଏନ୍ କରିନେଇଛେ। ତ ସକାଳ ନାସ୍ତା ଥିଲା ଚନା ସିଝେଇଥିଲି ମୁଇଁ। ତ ମୋର୍ ତ ଜାନିଛନ୍ ଚନା ମୁଢ଼ି ପ୍ରିୟ ଏ, ସେ ତ ମିକ୍ସଚର୍, ପିଆଜ, ଲେମ୍ବୁ ଲୁମ୍ବା ଏନ୍ତା ଚିପିକରି ମୁଇଁ ଏଟା କରୁଥିଲି ନାସ୍ତା। ତ ଆରବ ନୁହେଁ ଆସେ, ସେ ଫେର୍ ଏଟା କାଣା ଡିମାଣ୍ଡ କରବା କି ସେ ଆସିଲେ ଫେର୍ କାଣା ଖାଇମି ବୋଲବା, ତ ତାହାକେ ଫେର୍ ଦେମା ଖାନା ପିନା। ତ ଏଇଟା ବାବୁ କହିଲି ମୋର୍ ସାଙ୍ଗେ ଖାଇ ପକେଇଥା, ତାରୁ ସେ ଆସିଲେ ତାରୁ ଫେର୍ କାଣା ଖାଇମି ବୋଲବା, ତାରୁ କର୍ମା ବେନି। ଆଉ ଏଇଟା ତାର୍ ବାପା ସାଙ୍ଗେ ଟିକେ କଥାବାର୍ତ୍ତା ହଉଥିଲୁ, ଆର୍ ତାର୍ ମାନେ ଚାଲୁଥିଲା ଆମର୍ ଖାନା ପିନା, ସେ ବି ଚାହା ପିଉଥିଲେ। ତ ସେ କିନି ସକାଲେ ଏନ୍ତା ଚନା କିନି ପିଆଜ ପୁଜା କାଟିଲେ ନାଇଁ ଖାନ୍, ଲେକିନ୍ ମତେ ମୁଇଁ ଟିକେ ଖାଏସି ବୋଲୁନ୍ ତ କାଁ ଠକୁମି। ତ ମୁଇଁ ପିଆଜ ଟିକେ ଖାଇସି। ତ ଏଟାକେ ମୁଇଁ ବନେଇଥିଲୁ ଚନା ଲେମ୍ବୁ, ତ ଯେନ୍ଟା କି ଇନୁ ତ ନାଇଁ ମିଲେ, ଚାଟ୍ ଖାଲି ମିଲସି। ଚନା ଲେମ୍ବୁ ଏନ୍ତା କେହି ନାଇଁ ବିକନ୍, ଲେକିନ୍ ଆମର୍ ଘରକେ ଗଲେ ନିକେ ସେନୁ ମୁଇଁ ପୁରା ବହୁତ ଖାଏସୁଁ ପୁରା। ସଭେ ପୁରା ଚନା ମୁଢ଼ି ବେଲୁ ବେଲେ ହେଲା କି ସମସ୍ତେ ଖାଏସୁଁ। ତ ଏଇଟା ଇହାଦେ ଦେଖୁଛେଁ ଆଉ ଭଏସ୍ ଓଭର୍ ଦଉଛେଁ କି ମତେ ଇହାଦେ ବି ଖାଆବାର୍ ଲାଗଲାନ। ମୋର୍ ଟିକେ ପସନ୍ଦ ଏ ଚନା ମୁଢ଼ିଟା ବୋଲୁନ୍ ତ, ହେଥିର୍ ଲାଗି ମୁଇଁ ଖାଏସି। ଆଉ ଘରେ ବନେଇକିରି ଖାଏବ ନାଇଁ ବେଶୀ ଟିକେ ଟେଷ୍ଟ ଲାଗ୍ସି। ବାହାରଟା ବି ଭଲ୍ ଲାଗ୍ସି ଯେ, ଘରଟା ବି ଭଲ୍ ଲାଗ୍ସି। କେତେ ଦିନ ପରେ ଏନ୍ତା ବାହାରଟା ଟିକେ ଖାଇଲେ ଭଲ୍ ଲାଗ୍ସି ବି। ତ ଏଇଟା ଦେଖୁନ୍, ମିକ୍ସଚର୍ ମୁସା ସବୁ ଦେଇକିରି ମସ୍ତ ପାଗଟେ ବନା ହେଇଥିଲା। ଆଉ ଏଇଟା ଖାଉଥିଲୁ ଆମେ ଦୁହି ମା ପୁଅ। ଆଉ ସେ ନୁଇ ଆସେ ତେଲ୍, ସେ ଆସଲେ ଫେର୍ କାଣା ଘିନି ଯିବେ ନାସ୍ତା ପତର୍। ଆଜିକା ନାସ୍ତା ନାଇଁ ବନା ହିଁ, ତ ଏଇଟା ମୁଇଁ ଚନା ତରକାରୀ ବନାବାର୍ ଲାଗି ଚନା ସିଝେଇଥିଲି ବେଲେ ସେଟା ଟିକେ ଆନିକିରି ତାକେ ମିକ୍ସ ବନେଇକିରି ଖାଉଥିନୁ। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଜିର ବ୍ଲଗ୍‌ଟା ଆପଣମାନଙ୍କୁ ବହୁତ ହି ବଢ଼ିଆ ଲାଗ୍ବା। ଆଉ କାଣା କାଣା ରାନ୍ଧମି ସବୁ କିଛି ବ୍ଲଗ୍‌ରେ ସେୟାର କରମି। ଇହାଦେ ସକାଳୁ ନାସ୍ତା ନୁ ଆରମ୍ଭ କରିଛେଁ, ଫେର୍ ରନ୍ଧା ବଢ଼ା ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି, ଦେଖିବେ। ଆଉ କାଣା ରାନ୍ଧମି ଆଜିକା ଭାବୁଥିଲି, ଆମିଲ୍ ମୂଲା ଟିକେ ରାନ୍ଧମି କେଁ ବୋଲି। ତ ଦେଖମା, ରନ୍ଧା ଘରକେ ଗଲେ ପହଲା ଖାନା ପିନା ସରିଯାଉ, ତାହେଲେ ଯିମା ଆଉ ଦେଖମା କାଣା ରାନ୍ଧମି ଯେ। ଫେର୍ ଆପଣମାନଙ୍କର ସାଙ୍ଗେ ମୁଇଁ ସବୁ କିଛି ସେୟାର କରମି, ଭିଡ଼ିଓରେ ଯୁଡ଼ିଥାଉନ୍। ଆଉ ବହୁତ ବଢ଼ିଆ ଲାଗ୍ବା, ବହୁତ ଇଣ୍ଟରେଷ୍ଟିଂ ଅଛେ। ଭିଡ଼ିଓକେ ଦେଖୁନ୍ ଏଣ୍ଡ ତକ୍, ଜାନିପାରବେ ଭିଡ଼ିଓ କାଣା ଅଛେ ଭିତରେ। ତ ସ୍କିପ୍ କରିକି ଦେଖିଲେ ଜନା ନାଇଁ ପଡ଼େ, ସବୁ ଫୁଲ୍ ୱାଚ୍ କରବେ ଆଉ ଦେଖିବେ। ତ ଏଇଟା ଦେଖୁନ୍ ଆଉ ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ମିକ୍ସଚର୍ ଖାଉଛ? ଖା ଦେ। ହଁ। ମିକ୍ସଚର୍ ଖା ଦେ। ବସି ଦେ ଦେ ବାବୁକେ। ତ ତାର୍ ପରେ ଆରବ ଫେରେ ଗଲା ଖେଲି, ଆଉ ଅର୍ଣ୍ଣବ ବି ଯାଇଥିଲା ଖେଲି। ସେ ତାର ଦୁହି ଭାଇ ଆସଲେ, ଆଉ ଖେଲିକିରି ଆଇଲା ପରେ କାଣା ଖାଇବ ବୋଇଲେ, ସେମାନେ କହିଲେ କି କାଣା ଟିକେ ଘିନମୁ ବୋଇଲେ, ମୁଇଁ ବୋଇଲି କି ଯ ସିଙ୍ଗଡ଼ା ଘିନି ପକାବ ଆଉ ଖାଇବ ବୋଇଲି। ସେମାନେ ଘିନି ଯାଇଥିଲେ ସମୋସା ଆଉ ଆନଲେ। ଏଇଟା ଦେଖୁନ୍, ଖାଉଛନ୍। ତ ଏଇଟା ଆରବକେ ଖା ଖା ବୋଲି ତାର୍ ଲାଗି ପଇସା ଦେଲି, ଘିନି ଯିବା ବୋଲି ଆଉ ଖାଇବା ବୋଲି, ଲେକିନ୍ ସେ ନାଇଁ ଖାଏଲା। ଆଉ ତାର୍ ବାପା ଗୁଟେ ଖାଇଲେ, ଆଉ ସେ ଆମ ସାନ ବାବୁ ଗୁଟେ ଖାଏଲା, ଆଉ ବାକି ଦୁଇଟା ଥିଲା, ପଛେ ଖାଇବେ। ତାପରେ କାଟି ହେବ ପରେ। ତୁମେ ଖାଉଛ। ଆମେ କାଟିବୁନୁ। ତ ଫ୍ରେଣ୍ଡ, ଦେଖିଲେ ନାସ୍ତା ଆମର ସଲାନ, ନାସ୍ତା ତାର୍ ମାନେ କରି ସାରିଲୁନ। ଆଉ ଇହାଦେ ଜାନିଛନ୍ ସକାଲର କାମ, ହେଟା ସଫା କରମି ସବୁ, ସବୁଦିନ ଦେଖାସି, ଆଜିକା ନାଇଁ ଦେଖା, ସବୁ କରିନେମି। ଆଉ ତାର୍ ରନ୍ଧା ଘରକେ ଯିମି, ଆଉ କାଣା କାଣା ରାନ୍ଧମି ସବୁ କିଛି ଦେଖାମି। ତ ଭିଡ଼ିଓରେ ଯୁଡ଼ିଥାଉନ୍, ସବୁ ଜାନବେ। ଆଉ ଆଜିକା ଜଣେ ଆସୁଛନ୍ ଆମ ଘରକେ କୁନୁଆ, ତ ଦେଖାମି କିଏ ଆସୁଛନ୍ ଯେ। ତ ମୋର୍ ଲାଗି ତ ସ୍ପେସିଆଲ୍ ଏ, ତ ଆପଣମାନଙ୍କର ଲାଗି କେନ୍ତା ଏ ଯେ କହେବେ କମେଣ୍ଟରେ। ତ ଚାଲୁନ୍ ଫଟାଫଟ କାମ କର୍ମା, କାମ ନାଇଁ କଲେ ମାଡ଼ ବି ଖାଏମା। ତ ଚାଲୁନ୍ ଫେର୍ କର୍ମା। ତ ଏଟା ଦେଖୁନ୍, ରାତି ଯେତେ କପଡ଼ା ଲତା କାଚିଥିଲି ନିକେ ସବୁ ଶୁଖି ଯାଇଥିଲା ନ, ଫେର୍ ଏଟାକେ ରଖ୍ମି ଆଉ ତେହେରୁ ଫେର୍ ଯିମି ରନ୍ଧା ଘରକେ ଆଉ ରନ୍ଧା ବଢ଼ା କର୍ମି। ତ ଏଟା ପହଲା ରଖି ରୁଖା ନେସା, ତେହେରୁ ବେଡ୍ ବୁଟା ସବୁ ସଫା କର୍ମି। ନିତି ଦିନର କାମ ତ ହେଟା ଏକା ନ, ସବୁଦିନ ହଉଛେ। ତ ଇହାଦେ ବ୍ଲଗ୍ ବହୁତ ଦିନ ହେଲାନ ନାଇଁ ବନାବାର୍, ଘାଏ ଘାଏ ବନଉଛେ, ଘାଏ ଘାଏ ନାଇଁ ଛାଡ଼ବାର୍। ତ ଇହାଦେ ଟିକେ କେନ୍ତା ଯେ ଆଉ ଇଣ୍ଟରେଷ୍ଟ ନାଇଁନ ବଲୁନ୍ ତ। କାଁ କହେମା, ଡେଲି ଟା ହେନ୍ତା ହେସି। ତ ଇହାଦେ ଟିକେ ମୋର୍ ଇଚ୍ଛା ନାଇଁନ, ଖରା ଦିନ ଲାଗି ବି ପୁରା ଗୁଟେ ଦୁର୍ବଲ ଲାଗ୍ସି ନା ଦିହି, ମତେ ହେନ୍ତା ଲାଗ୍ସି। ଇହାଦେ ଟିକେ ବେଶୀ ଖରା କରଛେ, ଘାଏ ଘାଏ ପାଏନ୍ ବର୍ଷୁଛେ, ଖରା ଦିନେ ବି ପାଏନ୍ ବର୍ଷି ନଉଛେ, ବର୍ଷା ଦିନେ ବି ଖରା ହଉଛେ, ଇଟା କାଣା ହଉଛେ ଜାନି ନାଇଁ ହେବାର୍। ତ ଆମର୍ ଧାନ୍ ନିକେ କାଟିଲେନ ଏତକର୍, ଆଉ ସେଟା କାଟିକରି ତାର୍ ମାନେ ରଖିଛନ୍, ଆଉ କିନି ବର୍ଷା ହଉଛେ କେଥିନିଟେ ତ ଶୁଖେଇ ନାଇଁ ପାରବା କିଛି ନାଇଁ, ସେଥିର୍ ଲାଗି ବୋଲି ଘରେ ରଡ଼ା କିଲା, ହେଥିର୍ ଲାଗି ବି ଭିଡ଼ିଓ ବନାବାର୍ ଲାଗି ଇଚ୍ଛା ନାଇଁ ଲାଗ୍ବାର୍ ଘାଏ ଘାଏ। ଆଉ ଦିନେ ଦିନେ ଭାବସି କିନି ଭିଡ଼ିଓ ଘାଏ ଘାଏ ନାଇଁ ବନା ବଲସି, ଘାଏ ଘାଏ ବନାମି ବଲସି, କାଣା ମୋର୍ ମନ୍ ଅଛେ ଯେ ମୁଇଁ ବି ଜାନି ନାଇଁ ପାରବାର୍। ବାକି ଖରା ଛୁଟି ଘରକେ ନାଇଁ ଯିବାର୍ ତ କିନି ମାଇଣ୍ଡ ଫ୍ରେଶ୍ ନାଇଁ ଲାଗି ମତେ ଲାଗଲାନ, ତ ମୁଇଁ ଘରକେ ଟିକେ ଜଲ୍ଦି ଯିବାର୍ ଅଛେ। ଆଉ ଯେବେ ଯିମି ନିକେ ଜାନବି ଯେ ବ୍ଲଗ୍ ନା ଆସେ ଦିନାଦୁ, ତ କାଣା କି ମୁଇଁ ସେନୁ ଟିକେ ଭିଡ଼ିଓ ଅପଲୋଡ଼ କରି ନାଇଁ ପାରେ, ସେନୁ ତାର୍ ମାନେ ମୋର୍ ଡାଟା ନାଇଁ କେନ୍ତା ଯେ ନାଇଁ ଭିଡ଼ିଓ ମାନେ ଯେ, ହେଥିରେ ଖାଲି ସର୍ଟ ଭିଡ଼ିଓ ହେନ୍ତା ଯାଉଥିବା, ଲେକିନ୍ ଲଙ୍ଗ୍ ଭିଡ଼ିଓ ବିଲକୁଲ ବି ନା ଆସେ। ଆଉ ତାର୍ ଜାନବି ଯେ ମୁଇଁ ଗାଁ ଯାଇଛେଁ ବୋଲିକି ସର୍ଟ ଭିଡ଼ିଓରେ ଆପଣମାନଙ୍କୁ ଯେବେ ମୁଇଁ ଗାଁ ଯିମି ନିକେ ଅପଡେଟ୍ ଦେମି ଏକା କହେମି ଆଉ ଯିମି, ଆଉ ହେନ୍ତା ନାଇଁ ପଲାଏ ବଲୁନ୍ ତ। ଯେନ୍ ଯେନ୍ ମାନେ ଦେଖସନ୍ ମୋର୍ ଭିଡ଼ିଓ ସେମାନେ ତାର୍ ମାନେ ଅଟକିଥିବେ କି ନି ଦେଖବାର୍ ଲାଗି। ତ ମୁଇଁ ଯେନ୍ତା ଆଘୁ ଦେଖୁଥିଲି ଜଣଙ୍କରଟା ମାନେ ହେନ୍ତା ଇହାଦେ ବି ଦେଖ୍ସି, ବହୁତ ଲୋକର୍ଟା ଦେଖ୍ସି, ବାକି ଆଘୁ ଟିକେ ତନୁଜା ଦିଦିଟା ସବୁବେଲେ ଦେଖବାର୍ ଲାଗି ଇଚ୍ଛା ଲାଗେନି ନୂଆ ନୂଆ। ତ ଇହାଦେ ମୋର୍ ଭିଡ଼ିଓ ମୁଇଁ ବନଉଛେଁ ଆର୍ ମତେ ବି ଟାଇମ୍ ନାଇଁ ମିଲବା, ସମଗ୍ରଟା ଟିକେ ଟିକେ ଦେଖ୍ସି। ଯେନ୍ ଯେନ୍ ମାନେ ମୋର୍ ବ୍ଲଗ୍ ଦେଖସନ୍, ମୁଇଁ ବି ତାକର୍ଟା ଟିକେ ଟିକେ ଦେଖ୍ସି ସବୁଦିନ। ତ ନା ଦେଖଲେ ବି ଭଲ୍ ନାଇଁ ଲାଗେନି। ଗୁଟେ ଗୁଟେ ବ୍ଲଗର୍ ମାନେ ଅଛନ୍ ଯେ ବହୁତ ବଢ଼ିଆ କମେଣ୍ଟ ମାନେ ଦେସନ୍, ଆଉ ତାକର୍ଟା ବି ମୁଇଁ ଦେଖ୍ସି, ସେମାନେ ବି ମୋର୍ଟା ଦେଖସନ୍, ଭଲ୍ ଲାଗ୍ସି। ନାଇଁ ଦେଖିଥିବ, ନାଇଁ ଚିହ୍ନିଥିବ କିଛି ନାଇଁ, ଆଉ ଭିଡ଼ିଓରେ ଆମେ ଦେଖୁଛୁଁ, ଚିହ୍ନୁଛୁଁ, ହେଟା ଗୁଟେ ମତେ ବହୁତ ଖୁସ୍ ଲାଗ୍ସି। ଆଉ ଇହାଦେ ଆମେ ଯେତେ ୟୁଟ୍ୟୁବର୍ ମାନେ କଥା ଲାଗୁଥିଲୁ ନାଇଁ, ଟିକେ କମ୍ ହେଇଯାଇଛେ ବଲୁନ୍ ତ, ଇହାଦେ ସଭେ ସମଗ୍ର କାମରେ ଲାଗି ପଡ଼ିଛନ୍ ବୋଲେ ହେଥିର୍ ଲାଗି ଏହା ଟିକେ ଆମେ କଥାବାର୍ତ୍ତା ଟିକେ ନାଇଁ ହେଇପାରବା। ହେନ୍ତା ଘରର୍ କାର୍ କାର୍ କାନ୍ ପ୍ରୋବ୍ଲେମ୍ ମାନେ ନାଇଁ ଜାନୁଛନ୍ କେଁ, ଘରର୍ ଏନ୍ତା ଥିଲେ ତ ସବୁବେଲେ ଜାଣା ଗୁଟେ ହଉଥିସି ନ, ତ ହେଥିର୍ ଲାଗି ଟିକେ ଆମେ ଇହାଦେ କଥା ଲାଗି ନାଇଁ ପାରବା। ତ ଆଘୁ ଲେକିନ୍ ଡେଲି ଡେଲି ଦିନେ ଛଡ଼ା ଦିନେ ସମସ୍ତେ କଥା ଲାଗୁଥିଲୁ, ଭଲ୍ ଲାଗୁଥିଲା ବି। ତ ସମସ୍ତଙ୍କର୍ ସାଙ୍ଗେ ତାର୍ ମାନେ କଥା ଲାଗଲେ, ମିଶଲେ ବହୁତ ଭଲ୍ ଲାଗ୍ସି ନାଇଁ, ମତେ ତ ବଢ଼ିଆ ଲାଗ୍ସି। ସମଗ୍ର ସାଙ୍ଗେ ମତେ ପାଞ୍ଚ ଲୋକର୍ ସାଙ୍ଗେ ମିଶବାର୍ ଲାଗି ବହୁତ ପସନ୍ଦ ଲାଗ୍ସି, ଏକ୍ଲା ରହେବାର୍ ଲାଗି ଟିକେ ବି ପସନ୍ଦ ନାଇଁ ଲାଗେ। ତ ମୁଇଁ ହେଥିର୍ ଲାଗି ବେଶୀ ଏକ୍ଲା ହେଇଯାଏସି କିନି, ମତେ ହେଥିର୍ ଲାଗି ଟିକେ ଭଲ୍ ନାଇଁ ଲାଗେ। ତ ଏଇଟା ଦେଖୁନ୍, ମୋର୍ ସବୁ କାମ୍ ହେଇଗଲାନ, ଇହାଦେ ଯିମା ବୋତଲରେ ପାଏନ୍ ଭର୍ମା। କାଣା ରାନ୍ଧି ଦେଖାମି। ଆଜ୍ ଦେଖ, ପାଏନ୍ ରାତି ପିଇଛୁ, ସବୁ ସରିଗଲାନ, ପାଏନ୍ ସବୁ ଭର୍ମା। ଆଉ ମାଛ୍ ବି ଗୁଡ଼ା ଦଉଛେ ଖରାନୁ, ଖରା ଟିକେ ତାର୍ ମାନେ ଟିକେ ଖରା ହଉ, ଆଉ ବାହାରେ ଦେମି ଶୁଖେଇ ଦେବାର୍ ଲାଗି। ଛୁଆମାନେ ଖେଲୁଛନ୍, ଖରା ଦିନ ଆଉ କାଁ କରିବେ। ତ ଜାନିଛନ୍, ଖରା ଦିନେ ତ ପାଏନ୍ ବହୁତ ଜରୁରୀ ଏ। ତ ପାଣି ହିଁ ଜୀବନ ଯେନ୍ ବୋଲସନ୍, ସତ୍ କଥା ଏଇଟା। ଇହାଦେ ଖରା ଦିନେ ପାଏନ୍ ଟିକେ ନାଇଁ ହେଟା କିନି ବିଲକୁଲ ରହି ନାଇଁ ହେବା, ସବୁବେଲେ ଖାଲି ଶୋଷ୍ କରୁଛେ। ଖରା ମାସେ ଜାଣା ଟିକେ ଖାଇବ କିନି ଶୋଷ୍ କରସି, ତ ହେଥିର୍ ଲାଗି ମୁଇଁ ପହେଲା ପାଏନ୍ ଭରିକିରି ବେଡରୁମ୍ ନୁ ରଖିନେସି। ଯଦି ପାଏନ୍ ନାଇଁ ଭରିଥିଲେ ତାର୍ ବାପା ନୁ ମୁଇଁ ଗାଲି ଖାଇମି। ତ ଛୁଆମାନେ ବି ଆସିକିରି ପିଉସନ୍, କିଏ ଆଉ ଇନକେ ଆସୁଥିବା। ଆଉ ମତେ ରନ୍ଧା ଘରକେ ଆସିକିରି ପାଏନ୍ ମାଗୁଥିସନ୍ ଯେନେ ବିରକ୍ତ ଲାଗ୍ସି। ଘର୍ ଭିତରେ ଭରି ନେଇଛେ ବେଲେ ଆରାମସେ ସେମାନେ ନିଆ ନିଆ ଆସିକିରି ପାଏନ୍ ପିଉଥିସନ୍, ବୋତଲ୍ ମାନଙ୍କୁ ଭରି ନେଇଥିଲେ। ଆଉ ଯେ ଥଣ୍ଡା ପାଏନ୍ ପିଇବାର ଥିଲା ସେ ଫ୍ରିଜ୍ ନୁ ଆଣସନ୍। ବାକି ଥଣ୍ଡା ପାଏନ୍ଟା ଆମେ ବେଶୀ କମ୍ ପିଇସୁଁ। ଛୁଆମାନେ ଟିକେ ପିଇଲେ ପିଇସନ୍ କି ତାର୍ ବାପା, ମୁଇଁ ତ ବିଲକୁଲ ବି ନାଇଁ ପିଏ। ଆଉ ଯେନ୍ ଦିନ ବି ମୁଇଁ ଥଣ୍ଡା ପାଏନ୍ ପିଇଲେ ମୋର୍ ତଣ୍ଟି ବହୁତ ପେନ୍ ହେସି। ତ ହେଥିର୍ ମୁଇଁ ଥଣ୍ଡା ପାଏନ୍କେ ଟିକେ ଆଭଏଡ୍ କରସି ବୋଲୁନ୍ ତ, ନାଇଁ ପିଏ ବେଶୀ କରି। ଆଉ କୋଲ୍ଡ ଡ୍ରିଙ୍କ ଫୋଲ୍ଡ ଡ୍ରିଙ୍କ ଏନ୍ତା ମାଜା ଫାଜା ଏନ୍ତା ଯଦି ହେଇଥିବା ବେଲେ ପିଇ ପାରନେସି, ନାଇଁହେଲେ ତ ଥଣ୍ଡା ପାଏନ୍ ବେଶୀ ନାଇଁ ପିଏ, ମତେ ପସନ୍ଦ ନାଇଁ ଲାଗେ ସେଟା। ତ ଏଇଟା ଦେଖୁନ୍, ରନ୍ଧାବଢ଼ା କରବାର୍ ଲାଗି ଇହାଦେ ଖୁଲମା ଫ୍ରିଜ୍, ଆଉ କାଣା କାଣା ଅଛି ବାହାର କର୍ମା ସବୁ ସାମାନ ଆଉ ରନ୍ଧାବଢ଼ା କର୍ମା। ତ ଚାଲୁନ୍ ଦେଖୁଥାଉନ୍ ଆଉ ଦେଖୁନ୍ ଦେଖୁନ୍ ଭିତରେ ଲାଇକ୍ଟେ କମେଣ୍ଟଟେ କରିନଉନ୍। ତ ଲାଇକ୍ କମେଣ୍ଟ ତ ଜରୁରୀ ହେ ନା, ଦେଖବ ଆଉ ଲାଇକ୍ ଆଉ କମେଣ୍ଟ ନାଇଁ କରିକି ପଲାବ ନାଇଁ ଏକା। ସମସ୍ତେ ଦେଖବ ଆଉ ସମସ୍ତେ ଲାଇକ୍ କମେଣ୍ଟ କରବ। ତ ଏଇଟା ଦେଖୁନ୍, ମୁଇଁ ଆଜିକା ରାନ୍ଧବାର୍ ଲାଗି ଆମିଲ୍ ଟମାଟରକେ ବାହାର କରିଛେଁ। ସବୁ ଫଲମୂଲ ଥିଲା ଦେଖିଲି, ବୋଲେ ଭାବଲି କିନି ଆମିଲ୍ ଟିକେ ରାନ୍ଧି ପକାସେ। ଆର୍ ଗୁଟେ ଫେଭରାଇଟ୍ ଜିନିଷ୍ ଯେନ୍ଟା ଥିଲା କି କଡି। ଓହୋ ହୋ, କହନା ନା, କଡିର୍ ବାସ୍ନା ରହି ନାଇଁ ହେବା। ଫ୍ରିଜ୍ ଖୁଲବ କିନି ପୁରା ଏନ୍ତା ମଗମଗେଇ ଯାଉଛେ, ନାଇଁ କହୁନ। ପୁରା ନାଇଁ ରାନ୍ଧବାର୍ ଥିଲେ ବି ଇହାଦେ ରାନ୍ଧ ବାଗିର୍ ଲାଗୁଛେ ମତେ ଆମିଲ୍। ତ ଏଇଟା ରାନ୍ଧମି ଇହାଦେ ଆମିଲ୍। ତ ଆମିଲ୍ ଲାଗି ସବୁ ତୁନ୍ ଶାଗ୍ କାଟି ନେମି। ଆଉ ସବୁଦିନ ତ ଆମିଲ୍ର ରେସିପିଟା ଆପଣମାନଙ୍କର ତ ଭଏସ୍ ଓଭର ଦେଲା ଲାଗି ଫୋନ୍ଟେ ଆସିଗଲା। ତ ଏହା ଯଦି ରିଚାର୍ଜ ଯଦି ଦିନେ ସରିଗଲା ନାଇଁ କେଁ, ସାଙ୍ଗେ ସାଙ୍ଗେ ଫୋନ୍ ମାନେ ଏତେ ଆଉଛେ, ବାପରେ ରେ, ନାଇଁ କହୁନ। ଫୋନ୍ ଉଠେ ଉଠେ ମରିଯିବ। ତ କେତେ ତାକୁ କହୁଥିବ ଯେ ରିଚାର୍ଜ ନାଇଁନ। ମୁଇଁ ଡାଇରେକ୍ଟ କହେସି, ମୋର୍ ଦୁଇଟା ସିମ୍ ଅଛେ, ଗୁଟେ ତ ରିଚାର୍ଜ ହେଇଛେ, ଆଉ ଗୁଟେ ଆରେ ମାସେ କର୍ମି ବସି। କାଏଁ ଘରେ ୱାଇଫାଇ ଲାଗିଛେ ବେଲେ ମୁଇଁ ଟିକେ ରିଚାର୍ଜଟା କରି ନାଇଁ ବୋଲେ, ତ ୱାଇଫାଇରେ ତ ସମକର ସାଙ୍ଗେ ମୁଇଁ କଥା ଲାଗିନେସି, ଆଉ କାଣା କି ରିଚାର୍ଜ କରେ ବଲବ, ଆର୍ ବେଶୀ ଦିନ ଗଲେ କି ଫେର୍ ରିଚାର୍ଜ କରେ ବଲସି, କାଏଁ ହେଲା ସିମ୍ ବନ୍ଦ ହେଇଯିବା ବୋଲି। ତ ଏଟା ଫୋନ୍ ଆସିଥିଲା, ରିଚାର୍ଜ କର ମ୍ୟାଡ଼ାମ୍ ବୋଲି। ତ ଏଟା ତ ନିଜେ ଏକା ଜାନୁଛୁ, ରିଚାର୍ଜ ଏକା କର୍ମୁ ହେଟା। ଇହାଦେ ଫୋନ୍ରେ ରିଚାର୍ଜ ନାଇଁ ହେଲେ ଆଉ ଚଲି ହଉଛେ କେଁ? ତୁମେ ନା ଖାନା ପିନା ଗଲେ ପାଲକ ଚଲି ହେବା, ରିଚାର୍ଜ ନାଇଁ କଲେ ତ ବିଲକୁଲ ରହି ନାଇଁ ହୁଏ। ତ ଏଇଟା ଦେଖୁନ୍, ମୁଇଁ ଆଲୁ ଭଜା ଭାଜବାର୍ ଲାଗି ଆଲୁକେ ବି କାଟି ନେଲିନ। ଆଉ ସବୁଦିନ ଆଲୁ ଆଉ ଏଇଟା କାଣା କହେସନ୍, ଆମିଲର ରେସିପି ସବୁଦିନ ଯେଭେ ବି ରାନ୍ଧସି, ଯେଭେ କରସି, ସବୁ ଦେଖାସି। ତ ଆଜିକା ହେନ୍ତା ଟିକେ ଟିକେ ଜଷ୍ଟ ଦେଖାମି, ବେଶୀ ନାଇଁ ଦେଖେନ, କାହେଁ ଲାଗି ସମସ୍ତେ ଜାନିଛନ୍। ଆଉ ଯାହାର ପୁରା ନୂଆ ତାର୍ ମାନେ ସବସ୍କ୍ରାଇବର ମାନେ ଯେନ୍ ନୂଆ ଯୁଡ଼ିଛନ୍ ନାଇଁ କେଁ, ସେମାନେ ଯଦି ଦେଖବାର୍ ଲାଗି ଚାହୁଁଛନ୍ ବେଲେ କମେଣ୍ଟ କରବେ। ଏକ୍ସଟ୍ରା ଦିନେ ଫେର୍ ଆମିଲ୍ ଆର୍ ଆଲୁ ଭଜା ଯେନ୍ତା ମୁଇଁ ରାନ୍ଧସି ଦିନେ ପୁରା ଏକ୍ସଟ୍ରା ସେଥିରେ ରେସିପିଟା ଦେଖାମି। ଆଉ ଏଇଟା ଆଜିକା ନାଇଁ ଟିକେ ଟିକେ ଜଷ୍ଟ ଦେଖାତେ ଯିମି। କାଣା କି କହୁନ୍ ତ, ସବୁଦିନ ହେଇ ଗୁଟେ ଜିନିଷ୍କେ ଦେଖାବ ବେଲେ ତାର୍ ମାନେ ବୋରିଂ ହେଇଯାଏସନ୍, ଯେ ରେଗୁଲାର ତାର୍ ମାନେ ଦେଖସନ୍। ତ ହେଥିର୍ ଲାଗି ସବୁ ଟିକେ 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 ଦେଖାଲେ ଭଲ୍ ଲାଗ୍ସି। ଆଉ ଖରା ଦିନେ ନାଇଁ କେଁ ଆମିଲ୍ ତୁନ୍ଟା ସମକର ପୁରା ଫେଭରାଇଟ୍ ଏ, ଆଉ ସମସ୍ତେ ପସନ୍ଦ କରସନ୍। ଖରା ତରା ନୁ ଏବେ ଟିକେ ଦେଖୁନ୍, ଆମିଲା ଆମିଲା ହେନ୍ତା ତୁନ୍ ମାନେ ଖାଇଲେ କିରି ଭଲ୍ ଲାଗ୍ସି। ଆଉ ଇହାଦେ ଜାଣା ବି ରାନ୍ଧ, ଦାଏଲ୍ ରାନ୍ଧ, ତରକାରୀ ରାନ୍ଧ, ଖାଲି ମାଛ ମାଂସ ଟିକେ ଭଲ୍ ଲାଗୁଛେ, ବାକି ଗେହନିଟା ବି ନାଇଁ ଭଲ୍ ଲାଗ୍ବା। ତ ହେଥିର୍ ଲାଗି ମୁଇଁ ଭାବଲି ଆମିଲ୍ ଆଜିକା ରାନ୍ଧି ପକାସି। ଆଉ ଆମିଲ୍ ରାନ୍ଧଲେ କିରି ଭଲ୍ ଲାଗ୍ବା। ମୁଇଁ ଯେତେବେଲେ ମନ୍ କରସି ବାଧ୍ୟ ରାନ୍ଧବାର୍କେ ଏକା ପଡ଼୍ସି। ଆମିଲ୍ଟା ମୋର୍ ଟିକେ ଜାନିଛନ୍ ତ ପସନ୍ଦ ଏ। ତ ଏଟା ଦେଖୁନ୍, ଟମାଟର, ଭେଣ୍ଡି ଆଉ ବେଗନ୍, ମୂଲା ସବୁ ଥିଲା ମନୁ କିନି ବେଲେ ସବୁ ଏଟା ମୂଲାକେ ଟିକେ ଟିକେ ଛାଞ୍ଚି ନଉଛେ, କାଏଁ ହେଲା ଏଭର୍ ମୂଲା ଟିକେ ଭଲ୍ଟା ନାଇଁ ଆନି। ତ ତରା ତରା ଗୁଟେ କେନ୍ତା ହେଇଥିଲା ବେଲେ ହେଥିରେ ଛାଞ୍ଚି ନେସି ବେଲି। ଆଉ ମୂଲାର ବାସ୍ନା ତ ଜାନିଛନ୍, ଆମିଲ୍ ନୁ ପକାଲେ କେନ୍ତା ବଢ଼ିଆ ଦେସି ଯେ, ବହୁତ ବଢ଼ିଆ ବାସ୍ନା ଦେସି। ଆଉ ଏଟା ଦେଖୁନ୍, ମାଖନ୍, ଭେଣ୍ଡି ସବୁକେ ଥରକେ ଦେନେମି। ଆଉ ଛାନିକି ମୁଇଁ ଭେଣ୍ଡିକେ ଦଉଥିଲି, ଲେକିନ୍ ଆଜିକା ଭେଣ୍ଡିକେ ନାଇଁ ଛାନେନ। ଟିକେ ଭେଣ୍ଡି ଦୁଇଟା ଥିଲା, କେତେ ଛାନବ? ତ ଭାବୁଛେଁ କିନି ହେତୁ ଏକା ଦେଇ ପକାମି। ଆଉ କଡିଟା ନେଇକେ ଆମିଲ୍ ରାନ୍ଧି ସାରବେ ଆର୍ ଲାଷ୍ଟକେ ପକାବେ, କଡିର ବାସ୍ନା ନାଇଁ ପଲେ। ମୋର୍ ମା ମତେ ସେଟା କହିଥିଲା, କଡି ଯଦି ଆଘ ପକେଇନେ ବୋଲେ ତାର୍ ବାସ୍ନା ପଲେଇ ଯାଏସି। ତ ମୁଇଁ ହେଥିର୍ କଡି ସେ ହେଲା ବେଲେ କେବେ ବି ନାଇଁ ଦିଏ। ଆଉ ଲାଷ୍ଟ ଏଥିରେ ପଝି ପୁଝା ସାରବେ ଆଉ କଡିର ପକେଇ ନେବେ ନାଇଁ, ତାର୍ ଫ୍ଲେଭରଟା ନାଇଁ କହୁନ, ପୁରା ନାଇଁ ଖାଇବାର୍ ଥିଲେ ବି ଆମିଲ୍ ଖାଇବେ, ଏତେ ଟେଷ୍ଟ ଲାଗ୍ସି ଯେ। ଆଉ ଦେଖୁନ୍, ମୁଇଁ ଟମାଟର କାଟୁଛେ। ଟମାଟର ଟିକେ ନେଇକେ ଫ୍ରିଜରେ ରଖିନେ ବୋଲେ ଟିକେ କେରାଲା କେରାଲା ବି ହେଇଯାଏସି ନା, ଲାଲ୍ ଲାଲ୍ ହେଇଥିଲେ ବି ଟିକେ ଦେଖବ ତ ପୁରା ସେନ୍ତା ୟେଲୋ କଲର୍ ବାଗିର୍ ହେଇଯାଏସି। ତ ମୁଇଁ ହେଟାକେ ପାତଲଘଣ୍ଟାକେ ନେଇକେ ପହେଲା ତେଲ୍ ଟିକେ ଦେଇକରି କରେଇନୁ, ତାର୍ ମାନେ ନୁନ୍ ନୁନା ଦେଇକରି ସିଝେଇ ନେସି। ସିଝେଇ ନେସି ବେଲେ କାଣା, ସେତୁ ପାଏନ୍ ଯେନ୍ ବାହାରବାର୍ ତକ୍ କରିନେସି, ତେହେରୁ ଆମିଲର ଉପରେ ଦେଇନେସି। ଆଘୁ ଚିଟକୁଥିଲି, ମତେ ଇହାଦେ ଚିଟକିବାର୍ ଲାଗି କଦରା ଲାଗୁଛେ। ହେଟା ଗୁଟେ ଯେନ୍ କରୁଛେଁ ଆଜ୍ଞା, ବହୁତ୍ ବଢ଼ିଆ ହେଇଛେ। ତ ମୁଇଁ ଭାବସି କିନି ହେନ୍ତା କରି କରସି, ଆଉ କେତେ ଫେର୍ ଚିଟକି କରି କରୁଥିବ, ହେଥିର୍ ଲାଗି କରେଇ ବସେଇ ନେସି ଆରାମସେ। ମିନିଟେ ଯଦି ଫୁଟି ଫୁଟା ଗଲା ବେଲେ ଆରାମସେ ତାରୁ ହେଇଯାଏସି। ତ ମୁଇଁ ପାତଲଘଣ୍ଟାକେ ହେନ୍ତା କରୁଛେଁ। ଆଉ ରାନ୍ଧମି ମିଲମିକର୍ ଭଜା ଟିକେ ବି କର୍ମି। ଛୁଆମାନେ ଯଦି ମିଲମିକର୍ ନାଇଁ ଭାଇଲେ ସେମାନେ ଫେର୍ ନାଇଁ ଖାନ୍, ଆଉ ଆଲୁ ଭଜା ତାର୍ ଦାଦା ଫେର୍ ନାଇଁ ଖାନ୍। ତ ହେଥିର୍ ଲାଗି ମିଲମିକର୍ ଭାଇଲେ ସମସ୍ତେ ଖାଇବେ। ତ ହେଥିର୍ ଲାଗି ମୁଇଁ ଭାବୁଛେଁ କିନି ମିଲମିକର୍ ଏକା ଭାଜି ପକାମି ବୋଲି। ତ ଏଇଟା ଦେଖୁନ୍, ସବୁ ପନିପରିବା ମୁଇଁ କାଟି ସାରିଲିନ, ଆଉ କାଟିଛେ ସବୁ, ଦେଖିଲେ ଆମିଲ୍ ରାନ୍ଧଲି ବୋଲି ଜାନି ପକାବେ ନି। ଏଇଟା ଦେଖୁନ୍, ସେ କଡି ଯେନ୍ କହୁଛେଁ, ଏତେ ବାସ୍ନା, ବାପରେ, ନାଇଁ କହୁନ। ଆମର ଆଡ଼େ କଡି ଟିକେ ବହୁତ ବଢ଼ିଆ ବାସ୍ସି, ବହୁତ ବଢ଼ିଆ ଲାଗ୍ସି ବି। ଆଉ ଭେଣ୍ଡି, ଆଉ ମୋର୍ ପାଖେ ବାଇଗନ୍ ନାଇଁ ଥାଇ, ବାଇଗନ୍ ସରିଯାଇଥିଲା ନ, ତ ହେଥିର୍ଲାଗି ଭେଣ୍ଡିକେ ଦେଲି। ଆଉ ପାତରଘଣ୍ଟା ଦେଖୁନ୍ ବସେଇ ନେଲିନ, ଆମିଲ୍ ପାଏନ୍ ବି ଇଆଡ଼େ ବସେଇ ନେଲିନ। ଆମିଲ୍ ପାଏନ୍ ଫୁଟଲେ ତେହେରୁ ସବୁ ଫଲମୂଲକେ ଦେଇକରି ନେଇକେ ତେହେରୁ କର୍ମା। ଇଆଡ଼େ ଭାତ୍ ବି ମୁଇଁ ବସେଇଛେଁ, ଲେକିନ୍ ମୋର୍ ଇଣ୍ଡକ୍ସନ୍ ଚୁଲ୍ହା କେନ୍ତା ହଉଛେ, ଟିକେ ଟିକେ ଘାଏକେ ବନ୍ଦ ହେଇଯାଉଛେ, ତ ହେଥିର୍ଲାଗି ଫେର୍ ଘାଏ ଘାଏ ଚଲାବାର୍ ଲାଗି ପଡୁଛେ। ପାଏନ୍ ଟିକେ ଟିକେ ପଡ଼ିଗଲା ନେଇକେ ହେନ୍ତା ହେସି ଦିନାଦୁ, ଆଉ ଫେର୍ ଭଲସେ ଚଲସି। ତ ବେଶୀ ୟୁଜ୍ ଇହାଦେ ଆମେ ଇଣ୍ଡକ୍ସନ୍ ଆଉ ନାଇଁ କରବାର୍, ଲାଇନ୍ ବିଲ୍ ଟିକେ ବେଶୀ ଉଠୁଛେ, ତ କମ୍ କମ୍ ତାର୍ ମାନେ ହେଲା ନାଇଁ ହେଲା ଜାଲସୁଁ, ନାହେଲେ ନାଇଁ, ବାକି ସବୁ ଜିନିଷ୍ ଗ୍ୟାସ୍ରେ ଏକା କରି ପକାସୁଁ। ତ ଭାତ୍ ଇଆଡ଼େ ହଉନ୍ ହଉନ୍ ସିଆଡ଼େ ଫେର୍ କାମ୍ ଜାନୁ କରିନେମା। ଆଉ ରନ୍ଧାବଢ଼ାଟା ମୋର୍ ହେନ୍ଥି ବି ଜଲ୍ଦି ଜଲ୍ଦି ମୁଇଁ ଉସରାବାର୍ ଲାଗି ଚାହେଁସି, କାଏଁ ଖରା ଦିନେ ମତେ ବେଶୀ ବେଲ୍ ରନ୍ଧା ଘରେ ରହେବାର୍ ଲାଗି ପସନ୍ଦ ନାଇଁ ଲାଗେ, ବହୁତ୍ ଟିକେ ଗରମ୍ ଲାଗ୍ସି। ତ ଦେଖୁନ୍, ମୁଇଁ ଯେନ୍ ଟିକେ ଟିକେ ଦେଖୁଥିଲି, ଟିକେ ଟିକେ ସ୍କିପ୍ କରିକି ଦେଖାଲି ବୋଲେ। ତ ଏଇଟା ଦେଖୁନ୍ ହେଇଗଲାନ ମିଲ୍ ମେକର୍ ଭିତରେ ନେଇକରି ଅଏଲ୍ ଆଉ ପାତଲଘଣ୍ଟା ଦେଇକରି ସାଧା ଆଉ ହଲ୍ଦି ପାଉଡର ଟିକେ ଦେନି, ନୁନ୍ ଟିକେ ଦେନି, ଆଉ ଏତେ ସାଧା ଦେଇଛେଁ, ଆଉ ଏଠୁ ମିର୍ଚା ଗୁଣ୍ଡ ଟିକେ ଜହେ ଦେଇଛେଁ, ବାକି କିଛି ନାଇଁ ଦେଇ, ଆଉ ସୁଜ୍ ଭାଜି ଆନଲି। ଆଉ କାଲି ଯେନ୍ ମାଛ୍ ନାଇଁ ରାନ୍ଧିଥିଲି, ମାଛ୍ର ଅଣ୍ଡା ବି ଥିଲା, ତ ଅଣ୍ଡାକେ ଏଟା ମସଲା ସେ ଚାଉଲ୍ ବଟା ନାଇଁ କରିଥିଲି ଆମିଲ୍ ଲାଗିକା, ସେତୁ ବୁଥି ବୁଥି କରି ଏଟା ତାୱାରେ ଭାଜି ନେଇଛେଁ। ଯେନ୍ ଯେନ୍ ମାନେ ଖାଏଲେ ଖାଏବେ, ତ ସବୁ ଟିକେ ଟିକେ କରି ନେଇଛେଁ, ଯାହାର ଇଚ୍ଛା ଯେନ୍ଟା ସେମାନେ ଖାଏବେ। ଆଉ ଇଆଡ଼େ ଯେନ୍ ମୋର୍ କହୁଥିଲେ ଖାଏବେ, ୱାଓ, ଦେଖୁନ୍ ହଡ଼ାଲି କେନ୍ତା ଦିଶୁଛେ କହେବେ କମେଣ୍ଟରେ। ମତେ ତ ବହୁତ ବଢ଼ିଆ, ଇହାଦେ ଦେଖିଲେ ଫେର୍ ଖାବାର୍ ଲାଗଲାନ। ଏତେ ମୁଇଁ ଆମିଲ୍ ଖାଏସି ଯେ ନା କହନ, ଭୁଜି ଭୁଜା ଖାଇଗଲେ ବି ଭାତ୍ ଭୁତା ନାଇଁ ଖାଏନ, ସେ ଆମିଲ୍ ଖାଲି ପିଇ ବସସି। ଏଟା ଦେଖ, ଆମୁଲ୍ ସବୁ ଦେଇକିରି କଡିକି ଉପରେ ଦେଇ ନେଇକିରି ଲେସିଙ୍ଗା ପତର୍ ପରଝି ନେଇଛେ, ଯେନ୍ତା ଦିଶୁଛେ ନେଇକେ ହେନ୍ତା ଲାଗୁ ବି ଥିଲା। ତାର୍ ବାପା ବି କହୁଥିଲେ ବଢ଼ିଆ ଲାଗୁଛେ ବୋଲି। ଆଉ ଇଆଡ଼େ ଦେଖୁନ୍, ଆଲୁ ଭଜା ବି ମୋର୍ ହେଇଗଲାନ। ତ ଦେଖୁନ୍, ଗୋଲ ଗୋଲ ଆଲୁ ଭଜା, ଆରାମସେ ଚାଉଲ୍ ଚୁନା ଦେଇକିରି, ମସଲା ଜିରା ଦେଇକିରି, ସେ ବାଟିକେ ବୁଥି ବୁଥି କରି ଭାଜିଥିଲି, ଆଉ ମସ୍ତ ଲାଗ୍ବା ବି ଆଲୁ ଭଜା ବି। ସବୁ ଜିନିଷ୍ ମୋର୍ ରେଡି ହେଇଗଲାନ। ଇଆଡ଼େ ଅଛେ ଗରମ ଭାତ, ଆଉ ଭାତ ତ ଗରମଟା ହେଲେ କିରି ଭଲ୍ ଲାଗ୍ସି ନା, ଆଉ ପଖାଲ ଭାତ ଟେଷ୍ଟ ନାଇଁ ଲାଗେ, ତ ହେଥିର୍ଲାଗି ଶୁଖା ଭାତ ବନେଇ ନେଇଛେ। ତ ଖାଲି ରନ୍ଧା ଘର ଟିକେ ସଫାସୁଫି କରିନେମି। ଆଉ ଏଇଟା ଦେଖୁନ୍, ମାଛ୍ ଟିକେ ସ୍ଲୋରେ କରିନେଇଥିଲି ବେଲେ ଭିତରକେ ମସଲା ଧରବା ବୋଲି। ଫେର୍ ବି ହେଲା, ଟିକେ ସ୍ଲୋରେ କରିଥିନି। ତ ଏଇଟା ହେଇଗଲାନ, ଆଉ ଟିକେ ଟିକେ ଖାଇଲା ବେଲେ ଗରମ କରିଲେ ବି ହେଇଯିବା। ତ ଦେଖୁନ୍ ମୋର୍ ମାଛ୍ ଭଜା, ମୁଇଁ ତ ମାଛ୍ ଏନ୍ତା କରି ଭାଜସି, ଅଧା ଲୋକ୍ ଭୁଜିଆ ବନାସନ୍, ଲେକିନ୍ ତାର୍ ବାପା ପସନ୍ଦ ନାଇଁ କରନ୍ ଭୁଜିଆ ବନାଲେ। ଆଉ ଏନ୍ତା ଯେନ୍ତା ମାଛ୍ ମାନକେ ସେ ଏନ୍ତା ଚିଟକି ନେସି, ଆଉ ତାର୍ ଗୋଲ ଗୋଲ କରି ଏନ୍ତା ଥୁଇ ଥୁଇ କରି ତାୱାରେ ଚଟୁ ବରା ଯେନ୍ ବନାସନ୍ ହେନ୍ତା ମୁଇଁ ତାର୍ ମାନେ ଅଣ୍ଡାର ହେଟାକେ ବି କରିନେସି। ତ ଚାଲୁନ୍ ଯିମା, କିଏ କିଏ ଖାନା ପିନା କରବେ, କିଏ କିଏ ଗାଧେଇନ କି ନି ଯେ ସମକୁ ପଚରାମା ଟିକେ, ଆଉ ଫେର୍ କାଣା କାଣା କରମି ଯେ ଦେଖାମି, ଭିଡିଓରେ ଜୁଡ଼ିଥାଉନ୍। ଚାଲ, ବାହାରକେ ଯିମା। ଏ ପେନ୍ ଢିଲୁଛୁ କାଁ ରେ? ପେନ୍ କାଁ ଢିଲୁଛୁ ଏଟା? ତ ତାରପରେ ତାର୍ ବାପା ଆସିଯାଇଥିଲେ, ତାର୍ ବାପାକୁ ଖାଇବାର୍କେ ଦେଇଥିଲି। ଆଉ ଏଇଟା ତାହେଲେ ଆମେ ତିନି ମା ପୁଅ ଖାଉଛୁଁ। ତିନି ମା ପୁଅ ବେଲେ କାଣା କି ଅର୍ଣ୍ଣବ ଖାଇସାରିଲାନ, ଆର ବାର ମୁଇଁ ଖାଉଛୁଁ। ତ ଏଇଟା ଯେନ୍ ରାନ୍ଧିଥିଲି ତ କହିଛେଁ, ଆମିଲ୍ ରାନ୍ଧିଥିଲି, ମିଲ୍ ମେକର୍ ଭଜା, ଆଲୁ ଭଜା ଆଉ କାଣା କହେସନ୍ କି ମାଛ୍ର ଭଜା। ଯେ ମାଛ୍ର ଭଜା ଆମେ ନାଇଁ ଖାଇ, ତାର୍ ବାପା ଏଟା ଖାଉଥିଲେ। ତ ସେ ଖାଇସାରିଥିଲେ, ଅଧା ଟିକେ ଜଷ୍ଟ ଥିଲା। ତ ଇନୁ ଏକା ଫ୍ରେଣ୍ଡ ମୁଇଁ ବ୍ଲଗ୍ଟାକେ ଏଣ୍ଡ କରବାକେ ପଡ଼ବା। କାଲିକା ନୂଆ ବ୍ଲଗ୍ରେ ଫେର୍ ଦେଖା ହେମା। ତ ଇନୁ ଏକା ବ୍ଲଗ୍କେ ଏଣ୍ଡ କର୍ମା, ଦେଖା ହେମା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.